ଫ୍ରେଣ୍ଡସ୍, ଆଜି ହଉଛେ 12 ତାରିଖ, ଆଉ ଆଜି ହଉଛେ ପୁଷ୍ପୁନି। ଆମର୍ ଆଡ଼େ ତ ଏଜ୍ କରିଦଉଛୁଁ ଦିନେକର ଆଡଭାନ୍ସ ଆଗରୁ। ପୁଷ୍ପୁନି ତ 13 ତାରିଖ ଏ, ଲେକିନ୍ 12 ତାରିଖ ଆଡଭାନ୍ସ କରିଦଉଛୁଁ, ରବିବାର ଦିନ ପଡ଼ବା ବୋଲିକରି। ଆଉ ଇଟା ଦେଖୁଛ, ଧାନ ରଖା ହେଇଛେ, ଚେଲଚେରା ମାଗିଉଛନ୍ ଛୁଆମାନେ। ଆଉ ଇଟା ହଉଛେ ଆମର୍ ନନି ଛୁଆ, ଧାନକେ ଦେଖିକରି କେନ୍ତା ଦେଖ ଉସତ ହେଇଯାଉଛେ ଯେ। ଦେଖି ପାରୁଥିବ କେନ୍ତା ଲାଇନ୍ ଲାଗିକରି ଛୁଆମାନେ ଚେଲଚେରା ମାଗି ହଉଛନ୍, ବେଗ୍ ଗୁଟେ ଗୁଟେ ଧରିକରି। ଦେଖି ପାରୁଥିବ ଇ ଚେଲଚେରା, ଇ ବାବୁ ଛୁଆ ଗୁଟେ କେନ୍ତା ଦେଖୁଛେ ମୋର୍ ଆଡ଼େ। ଉସତ ହେଇକରି ଲାଜେ ହେଇଯାଉଛେ ଆଉ ବେଗ୍ କେ ଢାପି ଦଉଛେ। ଦେଖି ପାରୁଥିବ କେଡ଼େ କେଡ଼େ ଛୁଆ ଚେଲଚେରା ମାଗବାର୍ ଲାଗି ହଉଛନ୍, ବେଗ୍ କେ ବି ଉଠେଇ ନାଇଁ ପାରବାର୍, ଧରବାର୍ ଲାଗି ଲୋକକେ ଡାକବାର୍ ପଡ଼ବା କି ଲାଗୁଛେ। ସବୁ ଛୁଆମାନଙ୍କର ଚେଚେରା ଦେଖି ସାରଲା ପରେ ମତେ ଭୋକ୍ ଲାଗି ଯାଏସି, ଆଉ ମୁଇଁ ଆଏସି ଏଟା ରନ୍ଧା ଘରକେ। ଇନ ନାସ୍ତା କାଁ କାଣା ବନେଇଥିସନ୍ ପୁଷ୍ପୁନି ଲାଗି, ବରା ବୁରି ପିଠା କାଁ କାଣା ବନେଇଥିସନ୍, ତ ଦେଖସି କାଁ କାଣା ବନା ହେଇଛେ ଯେ। ତ ଇନ ବନା ହେଇଥିସି ଝୁନଗା ବରା, ଆଉ ମୋର୍ ଲାଗି ଏଟା ଥାଲି ରଖା ହେଇଛେ ଖାଇବାର୍ ଲାଗି। ଯେନ୍ତା ନାସ୍ତା କର୍ମି କହେସି କି ଫେର୍ ଛେରଛେରା ମାଗବାର୍ ଲାଗି ଛୁଆମାନେ ଆସି ଯାସନ୍ ଆମର୍ ଘରକେ। ଆଉ ଦେଖି ପାରୁଥିବ କେନ୍ତା ଖୁସି ହେଇଯାଉଛନ୍, ଗାନା ଟିକେ ବି କହେନି ଯେ ଲାଜେ ହେଇଯାଉଥିଲେ ଆଉ ନି ଗେଉଥେଁ ଗାନା। ଫାଇନାଲି ମୁଇଁ ମୋର୍ ନାସ୍ତା ପ୍ଲେଟ୍ କେ ଧରସି ଆଉ ପୁରା ହରବରେଇ କରି ଯାଏସି ଆଉ ବସି ପଡ଼ସି ଗୁଟେ ପଟି ଗୁଟେ, ମୋର୍ ନାସ୍ତା କେ ଖାଏସି।